ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆମେ ବି ଠିକ୍ ଅଛୁ। ବେଲେ ଇଟା ମାନେ ଦେଖୁଥିବେ ବେଲେ ନିକେ ଇଟା କାଣା ବୋଲୁଥିଲି କାଁ, ଲଗେଇଛେଁ ଡାଲଚିନି। ଡାଲଚିନିକେ ଘୁରି କରି ନିକେ ଇଟା ଲଗେଇଛେଁ, ସେଥିର୍ଲାଗି ଇଟା ଟିକେ ଅଲଗା ଦିଶୁଛେ। ଆଉ ଇ କଲା କଲା ଦାଗ୍‌ର ନିକେ ଜାଇଫଲ୍, ଡାଲଚିନି ଏନ୍ତା ଜିନିଷ୍ ମାନେ କାମ୍ ଦେସି। ଆଉ ସେଥିର୍ଲାଗି ଯେତେ ବି କ୍ରିମ୍ ହେଲେ ବି ନିକେ, କ୍ରିମ୍ ପତର୍ କିଛି କାମ୍ ନାଇଁ ଦିଏ, ହେଟା ସବୁ ଠକାମଣା। ବେଲେ ଦେଶୀ ଜିନିଷ୍ ୟୁଜ୍ କରବାର୍ କଥା। ସେଥିର୍ଲାଗି ଗାଧେଇ କରି ଆଜି ପୂଜା ପୂଜି ସବୁ ସାରଲିନ। ଆଉ ନିକେ ପୂଜା ପୂଜି ସାରଲିନ, ଜଲ୍ଦି ଏକା ସାରିଦେଲି। ମୋର୍ କାଲିଠାନୁ ଏକା ମାନେ ମୁଡ଼୍ ଦୁଖଉଛେ, ମୁଡ଼୍ ଦୁଖଉଛେ, ଭଲ୍ ଏକା ନାଇଁ ଲାଗ୍ବାର୍ ପୁରା। ଆଉ ଏଇଟା ସବୁଆଡ଼େ ଲଗେଇଛେଁ ଯେ ପୁରା ଅଡ଼୍ ଲାଗୁଛେ। ମାମୁନ୍ ରେଡ଼ି ହେଇଗଲାନ ସ୍କୁଲ ଯିବାର୍ ଲାଗି ନା ବେଟା? ମାମୁନ୍ ତ କାନ୍ଦେନି, ଦିଦି ତ ଗଧଟା। ମାମୁନ୍ ତ କେନ୍ତା ଯାଏସି ଖେଲସି। ଆଜି ତ ମାମୁନ୍ ନୂଆ ଡ୍ରେସ୍ ପିନ୍ଧିଛେ ନା? ନାଇଁ କାନ୍ଦବୁ ନା? ତୁ କେନ୍ ସ୍କୁଲ ଯିବୁ? ଅଙ୍ଗନବାଡ଼ି ଯିବୁ କି ସଲ୍ଡି ଉପର? आंगनबाड़ी जाएगी बेटा? ठीक है, आंगनबाड़ी जाना। आंगनबाड़ी अच्छे से पढ़ाई करना। पढ़ाई नहीं, खेलना है बस। हाँ। ଅଙ୍ଗନବାଡ଼ି ଯିବୁ ବେଲେ ହେନେ ପଢ଼ାଇ କରବୁ ତ? ଠିକ୍ ଅଛି, ହେନେ ପଢ଼ାଇ କରବୁ। ଆଉ ସଲ୍ଡି ଉପର ସ୍କୁଲରେ खाली खेलते हैं ना? आंगनबाड़ी में खाली पढ़ाई करते हैं, नहीं खेलते। ठीक है। ବାଏ। ଗଲା ସ୍କୁଲ। ଆଜିର ରନ୍ଧାବଢ଼ା ଦେଖୁନ୍, ଆଉ ଏଇଟା ଦହି ବୁନ୍ଦି, ସବୁ ଛୁଆମାନଙ୍କର ଫେଭରାଇଟ୍ ଏଇଟା ଆମ ଘରର୍। ତ ଦହି ବୁନ୍ଦି ହେଇଗଲାନ, ଆଉ ଏଇଟା ଆମର୍ ଦୁକାନର୍ ଦାଏଲ୍, ରାହାଡ଼ି ଦାଏଲ୍ ଯେନ୍ ଦୁକାନର୍ଟା, ତ ଦାଏଲ୍ ଆଉ ଦହି ବୁନ୍ଦି ହେଲାନ। ଆଉ ଆଜି ନିକେ ଗୁରୁବାର୍ ଅଛେ, ଆଉ ମାଛ୍ ବେଲେ ଛୋଟ୍ ଝୁରି ଧରିକରି ଆନିଛନ୍ ଗୁର୍ଦଟେ। ବେଲେ ଏଇଟା ନିକେ ତରକାରୀ, ଏଇଟା ଚିପ୍ସ, ବାଇଗନ୍ ଆଉ ଆଲୁ, ଯେନ୍ଟାକି ଆମର୍ ଘରେ ପ୍ରାୟ ହେସି। ଆଉ ଏଇଟା ଆଲୁ ବାଇଗନ୍ ଚିପ୍ସ ବନାମୁ, ନାନୀ ଏଇଟା ସବୁ ସନାସନି କରୁଛନ୍। ଆଉ ଇଆଡ଼ୁ ମୁଇଁ ଏଇଟା ଦେଖୁନ୍, ଏଇଟା ବେସାର୍ ବସାଲିନ, ଆଉ ଏଇଟା ନିକେ ଝୁରି ବେସାର୍। ତ ଏଇଟା ନିକେ ଆଜି ଗୁରୁବାର୍ କିଏ ତ ନି ଖାଉଁ, ବେଲେ ଆମେ ନାନୀ ମୁଇଁ ନି ଖାଉଁ। ଆଉ ଇମାନେ ବି ଖାଏସନ୍ ଗୁରୁବାର୍, ବାପା ତ ଖାଏବେ, ବେଲେ ତାକର୍ ମାନଙ୍କର୍ ଲାଗି ଏଇଟା ନିକେ ଝୁରି ବେସାର୍ ଏଇଟା ଅଲଗେଇ ଦେଇକରି ଫେର୍ ପୁଛା ପୁଛି କରିକରି ଫେର୍ ଆମେ ହେଟା ରାନ୍ଧମୁ। ଆଉ ଇଆଡ଼େ ଏଇଟା ଦେଖୁନ୍, ଭଜା ବସା ହେଇଛେ। ଏଇଟା ବାଇଗନ୍ ଭଜା ହେଇଗଲାନ, ବାଇଗନ୍ ଭଜା ହେଲାନ, ତାପରେ ଏଇଟା ଆଲୁ। ଆଉ ଏଇଟା ଇସା ଟିକେ ବି ଖାଏସି, ଆଉ ମାମୁନ୍ର ଫେଭରାଇଟ୍ ଏ, ମାମୁନ୍ର ଫେଭରାଇଟ୍ ଭଜା। ଆଉ ଏଇଟା ଦେଖୁନ୍, ଝୁରି ହେଇଗଲାନ, ଝୁରି ବେସାର୍। ଆଉ ଏନ୍ତା କରି ଏକା ଆମେ ଝୁରି ବେସାର୍ ବନାସୁଁ। ବେଶୀ ତାମଝାମ୍ ନି, ବେସାର୍ ଟିକେ ଦେଇଦେଲେ ହେଇଯାଏସି। ତ ଏଇଟା ରନ୍ଧା ବଢ଼ା ତ ସବୁ ସରିଗଲାନ, ଆଉ ଗୁଟେ ତରକାରୀଟେ ଏଇଟା ବସା ହେଇଛେ। ଆଉ ଇଆଡ଼େ କାଣା କରୁଛେ ମାମୁନ୍ ଦେଖୁନ୍। ନାଇଁ ଖେଲ ହେନ୍ତା କରି ରେ ମାମା। ରାନ୍ଧୁ ରାନ୍ଧୁ କର୍ମା, ରଖିଦେ। क्या मुझे पागल बोली ना तू अभी? किससे? तू मुझे पागल बोलेगी? प्यार से बोला? तो तू अभी क्या खाएगी? और दाल चावल कौन, तेरा बाप खाएगा? हाँ, बाप खाएगा, मेरा बाप। ନିକର୍, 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 ମାରିଦେବା। ବହି ପତର କିଛି କରା କରି କରନି। मम्मी, मुझे भी एग्जाम के बाद हो जाऊंगी ना, मैं जीत जाऊंगी, पास हो जाऊंगी। पास हो जाएगी? हाँ। तो स्कूल में तू आज क्यों रोई? मैं लेके नहीं आई थी। तो पापा लेके गए थे ना, तो पापा लेने गए, तो रोई क्यों? सॉरी मम्मा, मुझे आंगनबाड़ी नहीं करनी मैं। तो आंगनबाड़ी में क्या है जो आंगनबाड़ी, आंगनबाड़ी? और जब आंगनबाड़ी जा रही थी तो वहाँ पर भी रोती थी। अरे मम्मा, आप पागल हो क्या? मुझे ये सारी तो गणेश बाबा बोला है। हाँ, तो अच्छा लग रहा है ना वो स्कूल? हाँ। क्यों फिर आज क्यों रो रही थी? पापा बोल रहे थे मामून जाते टाइम रो रही थी, तो फिर मिस ने तुम्हें तो लैलम ने चुप करा दिया। हाँ। तो फिर खेली। मम्मा, टीचर ने मुझे पापा आए, पापा आए, मैं खुश हो जा रही। हाँ, ऐसा बोले टीचर? मम्मी, मम्मी, दो फोन। आपका फोन कहाँ है? मम्मी, आप फोन दो ना। मेरा फोन चार्ज नहीं है बेटा, मैं चार्ज करूंगी अभी। ଆଉ ଇଟା ଦୁଇ ବୁହେନ୍ ଇଆଡ଼େ ଖାଇ ବସିଛନ୍। ଆଉ ମାମୁନ୍‌କେ ଦେଖୁନ୍, ମାମୁନ୍ ନିଜେ ନିଜେ ଖାଇସି, ଟେନସନ୍ ନାଇନ। ଭାତ୍ ଭୁତି ସାନି ଦେଇକିରି ନିଏ, ତାହେ ଦେଇଦେଲେ ନିଏ, ଚାମଚ ଚାମଚ କରି ସେ ନିଜେ ଖାଇସି। ଆଉ ତାର୍ ଫେଭରାଇଟ୍ ହେ ଦହି ବୁନ୍ଦି। ଆଉ ଦହି ବୁନ୍ଦି ଟିକେ ଆର୍ ଆଲୁ ଭଜା ଟିକେ ହେଇଗଲା, ହେଇଗଲା। ଆଉ ଇଆଡ଼େ ଏମାନଙ୍କର୍ ଲାଗି ଏଇଟା ସବୁ ଖାନା ପିନା ଆନଲିନ। ଆଉ ଯେନ୍ତାକି ଯାହା ରନ୍ଧା ହେଇଥିଲା ଆପଣମାନଙ୍କୁ ଦେଖେଇଥିଲି। ଆଉ ଏଇଟା ତ ହେଲା ଝୁରି ବେସାର୍। ତାପରେ ବାକି ହେଟା ତରକାରୀ ପତର୍, ତରକାରୀ ବି କାଲି ଯେନ୍ ଛୋଲେ ତରକାରୀ ବନେଇଥିଲୁ, ସେ ଛୋଲେ ତରକାରୀ ଥିଲା, ସେଟାକେ ମାଖନ୍ ଆଲୁ ଆଉ ଟିକେ ଦେଇ ଦେଇକରି ଆଉ ଟିକେ ତରକାରୀ ବନେଇଦେଲୁ। ବାଇଗନ୍ ଭଜା, ଆଲୁ, ଦହି ବୁନ୍ଦି ଆଉ ଦାଏଲ୍। ଦାଏଲ୍ ତ ଟିକେ ବି ମାନେ ଖାନ୍‌ନି, ଦୁକାନର୍ ଦାଏଲ୍ ନିକେ ୟୁରିକ୍ ଏସିଡ୍ ବଢ଼୍ସି ବୋଲିକରି ନିକେ ଦାଏଲ୍ ଛିଅନ୍ ବି ନି। ଆଉ ହେଟା ଭାତ୍। ଆପଣମାନେ, ବୋଇଲେ ଆପଣମାନେ ନି କେତେ ଜଣ କମେଣ୍ଟ କରସନ୍ ସବୁବେଲେ କି ସବୁ ଛିଆଁ ଟୁଆଁ ସବୁ କରସ ବୋଲିକିରି। ବେଲେ ଦେଖୁନ୍, ଏଇଟା ମୋର୍ ମସଲା ମାନେ ସବୁ ଏଇଟା ଅଲଗା ଅଛେ, ଯେନ୍ଟା କି ଲଟ୍କା ହେସି, ଲଟ୍କା ହେସି ଉପରେ। ତ ଆମେ କିଛି ମହାପୁରୁ ଜିନିଷ୍ କେବେ ବି କିଛି କରୁନି, ବାକି ବି ଫିର୍ ବି ଏଇଟା ସବୁ ଅଲଗା ଅଲଗା ଛିଆଁ ଟୁଆଁ ସବୁ ହାତ୍ ଧୁଇ ଧୁଇ ଏକା କରସି। ମତେ ଜଣେ କାଲି କମେଣ୍ଟ କରିଥିଲେ, ଆଉ ସବୁ ଛିଚରୁଛେ ସବୁ ମାଛ୍ ଭାଜଲା ବେଲେ ଆର୍ ହାତ୍ ଧୋଉଛ କି ନି ବୋଲିକିରି। ଆଉ ସବୁ ଭଲ୍‌ଟା ମାନେ ଦେଖୁନ୍, ଭଲ୍‌ଟା ମାନେ ସବୁ ଇ ଉପରେ ସବୁ ମିର୍ଚା ଗୁଣ୍ଡ, ମସଲା ଗୁଣ୍ଡ, ଜିରା, ସୁର୍ସୋ ନୁ ଆରମ୍ଭ କରିକିରି ସବୁ ଜିନିଷ୍ ମୁଇଁ ଇନେ ସବୁ ଭଲ୍‌ଟା ମାନେ ଇନେ ରଖିଥିସି। ବାକି ଇଟା ମାନେ ବି ଆମେ ମହାପୁରୁ ପୂଜା କିଛି ନାଇଁ କରୁ, ସବୁ ପୂଜା ପାଠ୍ ର ଜିନିଷ୍ ତଲେ ଏକା କରାହେସି। ତଲେ ହେଥିର୍ ଲାଗି ନିକେ ଖାଲି ମାଛ୍ ବେଲେ ଖାଲି ତଲେ ରନ୍ଧା ହେସି। ଆଉ କଧରି କରି ଉପରକେ ରାନ୍ଧି ନି ଆସେ, ନିହେଲେ ନିକେ ଉପରେ ରାନ୍ଧଲେ ବି ହେତା। ଆଉ ବାକି ନିକେ ସେ ଚିକେନ୍ ଚୁକ୍ନା ତ ଆମେ କେଭେ ବି ଏଲାଉ ଏକା ନି କରୁଁ ଘରେ କେଭେ ଜୀବନରେ, ବେଲେ ଉପରେ ହେଥିର୍ ଲାଗି ରନ୍ଧା ବଢ଼ା କରସୁଁ, ଆର୍ ଉପରେ ପୂଜା ପାଠ ଜିନିଷ୍ କିଛି ନାଇଁ କରୁଁ। ଆଉ ସବୁ ତଲେ ବି ଅଲଗା ଏକା ଅଛେ ହେନ୍ତା ସାମାନ୍, ଛୋଟ୍ ଛୋଟ୍ ଡବାରେ କଢ଼ା ହେଇଛେ, ଆଉ ବଡ଼୍ ଡବା ମାନକୁ ଭଲ୍‌ଟା ମାନେ ସେ ଯେନ୍ଟା ଅଛେ, ଯେନ୍ଟା କି ପୂଜା ପାଠରେ ୟୁଜ୍ ହେସି, କବୋର୍ଡ଼ ଭିତରେ ସେଟା ଥିସି, ଆର୍ ବାହାରେ କିଚେନ୍ ଠାନେ ହେଟା ସାନ୍ ସାନ୍ ଡବା ମାନେ ଥିସି। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇହାଦେ ଦେଖୁନ୍ 4:10 ସାଡ଼େ ହେଇଛେ। ଆଉ ମତେ ନିକେ ଆଜ୍ ଦୁଇପହରେ ମୁଇଁ ଆଉ ନି ଶୁଇବାନ। ଦୁଇପହରେ ଶୁଇଦେଲେ ନିକେ ରାତି ଝୁମରା ଏକା ନି ଲାଗ୍ବାର୍, ପୁରାପୁରି 2 ବଜେ ତକ୍। ବେଲେ ନିକେ ସକାଲୁ ଉଠଲା ବେଲେକେ ପ୍ରୋବ୍ଲେମ୍ ହଉଛେ। ସେଥିର୍ ଲାଗି ନିକେ ଦୁଇପହରେ ନି ଶୁଇବାର୍। ଦୁଇପହରେ କାଣା କର୍ମି, କାଣା କର୍ମି ବୋଇଲି ପୁରା। ଆଉ ମୋର୍ ଇ ହାତ୍ ଦରଦ୍ ଲାଗି ନିକେ କେନ୍ ଏକ୍ସଟ୍ରା କାମ୍ ବି ମୁଇଁ କରି ନାଇଁ ପାରେ। ବେଲେ ବୋଲଛନ୍, କେନ୍ତା କରିଛନ୍ ଦେଖୁନ୍, ଇଟା ଡଟ୍ ଡୁଟା ଘାରି କରି ଛୁଆମାନେ ଯାହା ଅବସ୍ଥା କରୁଛନ୍ ଯେ ନି କହୁନ। ଆଉ ସିଲେଇ ମେସିନ୍ ଫଟା ଟୁଟା ଟିକେ ସିଲାବାର୍ ଥିଲା ବି, ତାପରେ ଏଇଟା କଦରା ଲାଗଲା। ତାପରେ ମୋବାଇଲ୍ ଦେଖବାର୍ ଲାଗି ବି ସବୁବେଲେ ଭଲ୍ ଏକା ନି ଲାଗେ, କେତେ ହେଲେ ମୋବାଇଲ୍ ଦେଖିବେ। ଆଉ ଲାଷ୍ଟକେ ନିକେ ଭାବଲି କାଁ କରସି, କାଁ କରସି ବୋଇଲି, ଆଉ ଟିକେ ଏକ୍ସରସାଇଜ୍ ହେଲେ କରସି ବୋଇଲି। ବେଲେ ଏଇଟା ମୁଇଁ ଏକ୍ସରସାଇଜ୍ ଇହାଦେ କରୁଥିଲି। ଆଉ ଆଜି ବେଲେ ଜୁମ୍ବା କ୍ଲାସ୍ ତ ଆମର୍ ସପ୍ତାହକ 3 ଦିନ୍ କି 4 ଦିନ୍ ନ ହେସି, ବେଲେ ରେଗୁଲାର୍ ତ ହୁଏ ନାଇଁ। ଆଉ ଜିମ୍ ମୁଇଁ ଜଏନ୍ କରବାର୍ ନାଇଁ। ଇଶାର ତାର୍ 10th ର ଏକ୍ଜାମ୍ ସରଲା ପରେ ମୁଇଁ ଏତକର୍ ଯେତେବେଲେ ମାମୁନ୍‌କେ ରଖବା ଇଶା, ତାପରେ ମୁଇଁ ଜିମ୍ ଜଏନ୍ କରମି। ଏତକର୍ 5:30 ବଜେନୁ ଯିବାକେ ପଡ଼ବା, 5:30ରୁ 7:30, 8 ବାଜି ଯାଏସି। ବେଲେ ଜୁମ୍ବା ପ୍ଲସ୍ ଜିମ୍, ବେଲେ ସେଥିର୍ ଲାଗି ଟାଇମ୍ ହେଇଯାଏସି, ସେଥିର୍ ଲାଗି ନାଇଁ କରବାର୍। ବେଲେ ମୁଇଁ ଇଟା ଏକ୍ସରସାଇଜ୍ ଟିକେ କରୁଥିଲି। ଏକ୍ସରସାଇଜ୍ ବେଲେ ଜଷ୍ଟ ଜୁମ୍ବା ଟାଇପ୍‌ର ଯେନ୍ଟା ଆମେ ଆମର୍ ଜୁମ୍ବାରେ ଯେନ୍ ଶିଖୁଛୁ, ସେଟା କରୁଥିଲି। ବେଲେ ଆଉ ଦେଖିପାରୁଥିବେ ଟିକେ ଟିକେ ମୁହଁ ଶୁଖଲା ବାଗି ବି ଦିଶୁଛେ। ଆଉ କାଲିଠାନୁ ଆପଣମାନଙ୍କର ସାଙ୍ଗେ ମୁଇଁ ମୋର୍ ୱେଟ୍, ମୁଇଁ କାଣା ଡାଏଟ୍‌ରେ କାଣା ଖାଉଛେଁ, ଆଉ ଏକା ସାଙ୍ଗେ ଆମେ ଡାଏଟ୍ କର୍ମା ଆଉ ଏକା ସାଙ୍ଗେ ୱେଟ୍ ଲସ୍ କର୍ମା। ଯେନ୍ ମାନେ ବି ମୁଟା ଅଛନ୍, ପତଲା ମାନେ ନାଇଁ, ପତଲା ମାନେ ତ କିସ୍ମତ୍ ବାଲେ ଏ, ଆଉ ମୋଟା ହେବାଟା ଗୁଟେ ପୁରା ଅଭିଶାପ ଏ। ବାହାରଟା ଛାଡୁନ୍, ଘରର୍ ଲୋକମାନେ ବି ପୁରାପୁରି ନି କହନ, ଯେତେ କଥା କହୁଛନ୍ ଯେ, ଆଉ ମତେ ବେଲେ ମୋର୍ କଥା ମୁଇଁ କହୁଛେଁ, ନାଁ ତ ମୁଇଁ ଧରି ନି ପାରେ, ଯେହେତୁ ଭିଡ଼ିଓ ମାନେ ସେମାନେ ମାନେ ବି ଦେଖୁଛନ୍, ବେଲେ ନିକେ ପ୍ରୋବ୍ଲେମ୍ ହେଇଯିବା। ବେଲେ ଛାଡ଼ୁନ୍, ବେଲେ ନିଜକେ ଟିକେ ଚେଞ୍ଜ କରବାର୍ କଥା ଇହାଦେ। ଆଉ କେତେ ଲୋକର୍ କଥା ସହେମା? ଆଉ ମୁଇଁ ନିକେ ମୋର୍ ଡାଏଟିଂ ମୋର୍ ବିଲକୁଲ ହୁଏ ଏକା ନି, ବିଲକୁଲ, ବିଲକୁଲ ବି ନାଇଁ ହୁଏ। ବେଲେ ମୁଇଁ ଟ୍ରାଏ କରୁଥିସି, କରୁଥିସି, ଯେବେ ହେଲେ ସକ୍ସେସ୍ ହେମି ହିଁ ହେମି ବୋଲି ଭାବସିଁ। ଆଉ ନିକେ ଏକା ସାଙ୍ଗେ ହେଥିର୍ ଲାଗି ମୁଇଁ ବୋଲଛେଁ, ହେଥିର୍ ଲାଗି ମୁଇଁ ରେଗୁଲାର ଏଟା ଭିଡ଼ିଓ ମାନେ ବନାମି। ଆଉ ଇନଷ୍ଟାରେ ନିକେ ସର୍ଟ ଭିଡ଼ିଓ ମାନେ ଦେମି, ଆଉ ନିକେ ଲଙ୍ଗ ଭିଡ଼ିଓ ବ୍ଲଗ୍ରେ ପାଇଯିବେ। ଆଉ ଏକା ସାଙ୍ଗେ ଯେନ୍ ମାନେ ବି ଆପଣ ମାନେ ଓଭର ୱେଟ୍ ଅଛନ୍, ଏକା ସାଙ୍ଗେ ଆପଣ ମାନେ ଆଉ ମୁଇଁ ଏକା ସାଙ୍ଗେ ଆମର୍ ଜର୍ଣ୍ଣି ଷ୍ଟାର୍ଟ କରୁ, ୱେଟ୍ ଲସ୍ ଜର୍ଣ୍ଣି, ଯେନ୍ଟା କି ମୁଇଁ କାଣା କାଣା କରସି, କାଣା କାଣା ନାଇଁ, ମୁଇଁ ଆପଣମାନଙ୍କୁ ମୁଇଁ ଡିଟେଲରେ ବତାମି। ତ ଆପଣ ମାନେ ବି ଯେନ୍ ମାନେ ପତଲା ହେବାର୍ ଲାଗି ଚାହୁଁଛନ୍, ଆରାମସେ ପତଲା ହେଇପାରବେ ଖାଇ ପିଇ କରି। ତ କାଲିଠାନୁ ଆମର୍ ଷ୍ଟାର୍ଟ କର୍ମା। ତ ଭିଡ଼ିଓ ବିଲକୁଲ ବି ସ୍କିପ୍ ନାଇଁ କରବେ, ଭିଡ଼ିଓ ଲାଷ୍ଟ ତକ୍ ଦେଖବେ। ଆଉ ଯେନ୍ ମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍ ତାଲି, ତ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। ଆଉ ରାତିରର୍ ଖାନା ପୁରା ସ୍କିପ୍, ନୋ ଖାନା ରାତି, ନୋ ଡିନର। ଯାହା ବି ଖାଏମା, ଦିନ ବେଲିଆ ଖାଏମା। ତ ମୁଇଁ କାଲି ମୁଇଁ ଡିଟେଲ୍ ଭିଡ଼ିଓ ମାନେ, କାଲିଠାନୁ ମୋର୍ ଭିଡ଼ିଓ ମାନେ ଆସ୍ବା। ତ ମୁଇଁ ଇହାଦେ ଏକ୍ସରସାଇଜ୍ ଟିକେ କରସି, ତାପରେ ଫିର୍ ଆପଣମାନଙ୍କର ସାଙ୍ଗେ କଥା ହଉଛି। ଆଉ ମତେ ବହୁତ ବୋର୍ ଲାଗଲା। ବୋର୍ ଲାଗଲା ବେଲେ ନିକେ ମୁଇଁ ଏଇଟା ଏକ୍ସରସାଇଜ୍ ଟିକେ ହେଲେ କରସି, ହେଲେ ଗୀତ ସାମ୍ନାରେ ମୋବାଇଲ୍ ଲଗେଇ କରି, ହେଲେ ଇୟରଫୋନ୍ ଲଗେଇ କରି ଇସା ପଢ଼ୁଛେ। ଆଉ ତାକେ ଗେଷ୍ଟ ରୁମ୍ରେ ଯା ପଢ଼ବୁ ଯା ବେଲେ ବି ନିକେ ମତେ ଏକ୍ଲା ଏକ୍ଲା ଲାଗ୍ସି, ଡର୍ ଲାଗ୍ସି ବଲବା। ଇନେ ଏକା ଥିବା, ମାମୁନ୍କେ ସାଙ୍ଗେ ରଖିଥିବା, ଇୟରଫୋନ୍ କାନେ ଲଗେଇ ଦେଇଥିବା, ଆଉ ମୋବାଇଲ୍ରେ ତାକର୍ କାଣା କାଣା ମାନେ ସବୁ ଦେଖା ଦେଖି କରିକି ତାକର୍ ପଢ଼ା ଚାଲିଛେ। ଆଉ ଦିନ ରାତି ଏଇଟା ତ କାଲିଠାନୁ ଏକ୍ଜାମ୍ ଅଛେ, ବେଲେ ମୁଇଁ ଏଇଟା କରୁଥିଲି ଏକ୍ସରସାଇଜ୍। ତାପରେ ଏଇଟା ମୁଇଁ ପଲେଇ ଆସ୍ଲି ମୋର୍ ଜିମ୍କେ। ଆଜ୍ ଜୁମ୍ବା କ୍ଲାସ୍ ଥିଲା, ବେଲେ ଆମର୍ ସପ୍ତାହକ 3ରୁ 4 ଦିନ୍ ଜୁମ୍ବା କ୍ଲାସ୍ ହେସି। ତ ଜୁମ୍ବା କ୍ଲାସ୍ ଏଇଟା ସରିଲାନ, ତ ଏଇଟା ଘରକେ ଯାଉଛେଁ, ଘରେ ଫେର୍ ରନ୍ଧା ବଢ଼ା। ବେଲେ ଏଇଟା ନିକେ କାଲିଠାନୁ କର୍ମା ଷ୍ଟାର୍ଟ ଆମର୍ ୱେଟ୍ ଲସ୍ ଜର୍ଣ୍ଣି। ବେଲେ ମୁଇଁ ବି କରିନି ପାରବାର୍ ଏକ୍ଲା, ହେଥିର୍ ଲାଗି। ଆଉ ଏଇଟା ଆଲୁ, ଅଏଲ୍, ଲେସୁନ୍, ଅଦା ସବୁ ଅନା ହେଇଥିଲା ଯେ ଏଇଟା ସବୁ ରଖାରଖି କରୁଥିଲି। ନାନୀ ସିଆଡ଼େ ଏଇଟା ପନିର୍ ଛାନୁଛନ୍, ଚିଲି ପନିର୍ ବନାମା ବୋଲିକିରି। ଆଉ ନିକେ ଏଇଟା ଦେଖୁନ୍, ଚିଲି ପନିର୍ ବି ହେଇଗଲାନ। ଆଉ ଇଆଡ଼େ ଏଇଟା ଆମେ ବନଉଛୁଁ ରୁଟି। ତ ଆଜି ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରବେ, ଭଲ୍ ଲାଗଲେ ଲାଇକ୍ ଟେ କରବେ। ଯେନ୍ ମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍ ତାଲି, ତ ଚ୍ୟାନେଲ୍କେ ବି ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରୁନ୍। ଦେଖୁନ୍, ମୋର୍ 1 ଲାଖ୍ ହେବାର୍ ଲାଗି କେତେ ଦିନ୍ ଲାଗିଗଲାନ ପୁରାପୁରି। ବେଲେ ନିକେ ଜଲ୍ଦି ଟିକେ କରୁନ୍, ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରିକି ଦେଖୁଛନ୍ ବେଲେ। ତ ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ। ଫେର୍ ଘେ ଦେଖା ହେବା କାଲି ଆଉ ଗୁଟେ ନୂଆ ଭିଡ଼ିଓରେ। ତ ରହିଲି, ସମସ୍ତଙ୍କୁ ନମସ୍କାର।